ଥରେ ଗୁଟେ ଗାଁ ନେ ଗୁଟେ ଏନ୍ତା ଭିକାରୀ ତ ନାଇଁ, ସେ ଗୁଟେ କାମଚୋର୍ ଗୁଟେ ଥିଲା। ବୋଇଲେ କାମ କରବାର୍ ଲାଗି ତାକେ କଦରିଆ ଲାଗୁଥିଲା। ସେ ସବୁବେଲେ ଚାହୁଁଥିଲା ଯେ କେନ୍ତା କରି ଉଫଲିଆ ପଇସା କମାବି, ଉଫଲିଆ ବୋଇଲେ ବିନା ପରିଶ୍ରମରେ ପଇସା କମାବି। ତ ସେ କାର୍ ପକେଟ ମାରି ଦିଏ, କେତେବେଲେ କାର୍ ଘରକେ ଯାଇକରି ଖାଇଦିଏ। ତ ଏନ୍ତା ଗୁଟେ ଦିନ ଯାଉଥିଲା ଆରୁ କିଛି ନାଇଁ ପାଇଲା, ଉଫଲିଆ ଜିନିଷ୍ କିଛି ନାଇଁ ପାଇଲା। ଆରୁ ମୁଇଁ କଷ୍ଟ କରି କରି, ପରିଶ୍ରମ କରି କରି ପଇସା କମାବି କେଁ ବୋଇଲା, ଭାବଲା। ଆଉ ସାମ୍ନାରେ ଦେଖଲା ଯେ ତିନିଟା ଅନ୍ଧ ତିନିଟା ଭିକ୍ଷା ମାଗୁଥିଲେ। ଅନ୍ଧ ତିନିଟା ଭିକ୍ଷା ମାଗୁଥିଲେ, ତାର୍ ପାଖକେ ଗଲା, ଆଉ ତାର୍ କୋଟୋରୀ ନେ ଦେଖଲା, ବୋଇଲେ ଯେନ୍ ଅନ୍ଧ ପଇସା ମାଗୁଥିଲେ, ତାର୍ ଗିନାରୁ ଯେନ୍ଟା ପଇସା ଆନବି ଭାବୁଥିଲା, ଦେଖଲା ଯେ ତାର୍ ନେ ବି ପଇସା ନାଇଁ ଥାଇ। ତ ସେ ତିନି ଜଣ ଅନ୍ଧ ଗୁଟେ ପାଖେ ଏକା ବସିଥିଲେ, ଆଉ ତିନି ଜଣ କଥା ହେସନ୍ ଯେ ଆଜି ତ କିଛି ଇନକମ୍ ନାଇଁ ହେଲା, କିଛି କମାଇ ନାଇଁ ହେଲା, କେନ୍ ଭିକ୍ଷା ବି ନାଇଁ ଦିନ୍। ଆଉ ଆମେ ଯେନ୍ କଲେକ୍ସନ୍ କରିଛୁଁ, ଆମେ ତିନିଟା ଯେନ୍ ଭିକ୍ଷା ମାଗି ମାଗି କରି ଯେନ୍ ପଇସା ଗୁଟେ ଜାଗାନେ ରଖିଛୁଁ, ସେ ଭିତରୁ ଆମେ 50-50 ଟଙ୍କା କାଢ଼ମା ଆର୍ ଆଜି ଖାଏମା। ଏନ୍ତା ବି ସନ୍ଧ୍ୟା ହେଇଗଲା ନା, ଭୁକେ ଅଛୁଁ, ଏନ୍ତା ଭାବସନ୍। ଆଉ ସାଙ୍ଗେ ତିନିଟା ଭିକାରୀ, ଅନ୍ଧ ଭିକାରୀ ଯାଏସନ୍ ତାଙ୍କ ଘରକେ, ଯେନ୍ ଜାଗାରେ କି ପଇସା ରଖିଦେସନ୍, ସେ ଜାଗାକେ ଯାଏସନ୍। ବାକି ଇ ଯେନ୍ କାମଚୋର୍ ଯେନ୍ ଥିସି, ସେ ବି ଭାବସି, ମୁଇଁ ସେ ଯଦି ସେ ଯେନ୍ ଜାଗାରେ ରଖିଛନ୍, ସେ ଜାଗାକେ ମୁଇଁ ଦେଖଲି, ପଇସା ଦେଖଲି ବେଲେ ମୁଇଁ ସବୁକେ ନି ଆନବି, ଏନ୍ତା ଭାବି କରି ସେ ବି ପଛେ ପଛେ ଯାଏସି। ତାପରେ ଘରକେ ଯାଏସନ୍। ଘରକେ ଗଲା ପରେ ସେ ଦେଖସି ତିନିଟା ଭିକାରୀ ଛଟା ଛଟା ମୁନା ରଖିଦିସନ୍, ଦୁଇ ଦୁଇଟା ମୁନା ଗୁଟେ ଗୁଟେ ନା, ଏନ୍ତା କରି କରି 2-2 ହଜାର ଥିସି, ବୋଇଲେ ଗୁଟେ ଗୁଟେ ମୁନାରେ 1000 ଥିସି, ଏନ୍ତା କରି ଛଟା ରଖିଦିସନ୍, 6000 ଟଙ୍କା ଥିସି। ଆଉ ଇ ଦେଖସି ଯେ ମୁଇଁ ଆନବି ଭାବସି, ସେ ବେଗ୍ କେ ଆନବି, ଯେନ୍ ଗୁଟେ ଜାଗାରେ ରଖିଥିସନ୍, ତିନ୍ ଲୋକ୍ ଭାଗ କରସନ୍, ଆର୍ ଯାହା ବଲକିଛେ ମୁଇଁ ସବୁକେ ଧରି କରି ପଲେଇ ଆସମି, ଧରବି ବୋଲଥିସି। ଦେଖଲା ବେଲେ ଠିକ୍ ଯାଉଥିସି ସେ ପଇସା କେ ଆନିବାରୁ ତାର୍ ଗୋଡ଼େ ଗୁଟେ ଗ୍ଲାସ୍ ବାଜସି। ଗ୍ଲାସ୍ ଯେତେବେଲେ ଠନ୍ ଠାନ୍ କରି କରି ପଡସି, ତ ଜାନି ପାରସନ୍, ଇମାନେ ଶୁଣା ପାଏସନ୍ ଆଉ କିଏ ଗୁଟେ ପଶିଗଲା ନା ବୋଲସନ୍। ତାପରେ ସବୁ ତିନିଟା ଭିକାରୀ ମିଶି କରି ସେଟାକେ ଖୁଜସନ୍, ସେ ଘର୍ କୋଠରୀ ନେ ଏକା ଖୁଜସନ୍ ଆଉ ଧରା ପାଏସନ୍ ସେ କାମଚୋର୍ କେ। ଧରା ପାଏସନ୍, ଯେନ୍ତା ଧରା ପାଏସନ୍ ଯେ ସେ କାମଚୋର୍ ସେ ରଡ଼ି ପକାସି, ଜୋର୍ ସେ ରଡ଼ସି ଆରୁ ମତେ ବଞ୍ଚାଅ, ବଞ୍ଚାଅ, ମୋର୍ ପଇସା ଇମାନେ ଲୁଟୁଛନ୍, ଏନ୍ତା ବୋଲସି। ତ ସବୁ ଲୋକ୍ ଗାଁର ପାଖେ ଆଖେ ଯେତେ ଲୋକ୍ ଥିସନ୍ ସବୁ ଜମା ହେଇଯାଏସନ୍। ଆଉ ଦେଖସନ୍ ଯେ କିଏ ଅନ୍ଧ ଜାନି ନାଇଁ ପାରନ୍। ସେ ବି ଯେନ୍ କାମଚୋର୍ ଯେନ୍ ଥିସି ଦେଖା ପାଉଥିସି, ବାକି ସେ ଅନ୍ଧ ହେବା ଆକ୍ଟିଂ କରସି। ତ ତିନିଟା ଅନ୍ଧ ଆର୍ ଗୁଟେ କାମଚୋର୍ ଅନ୍ଧ, ଚାର୍ ଜଣ ଅନ୍ଧ ଆକ୍ଟିଂ କଲା ପରେ ସେ ନାଇଁ ଜାନି ପାରନ୍ ଯେ କେନ୍ ସତ୍ କେନ୍ ମିଛ୍ ବୋଲି କରି। ତାପରେ ଏଇ ଚାର୍ ଜଣ ମିଶି କରି ସରପଞ୍ଚ ପାଖକେ ଯାଏସନ୍। ସରପଞ୍ଚ ସେନ ଡିସାଇଡ୍ କରି ଦେଖ୍ସି କିଏ ଅନ୍ଧ କାଣା ବୋଲସି, ଜଣା ନାଇଁ ପଡ଼େ। ତାପରେ ଖାଇବାର୍ ଲାଗି ଦେସି, କାକେ ଦାଏଲ୍ ଦେସି, କାକେ ମଟନ୍ ଦେସି, କାକେ ଚିକେନ୍ ଦେସି, କାକେ ମାଛ୍ ଦେସି। ବୋଧେ କିଏ ଗୁଟେ ତ ଜାନି ପାରବେ, ପଚରେଇ ଦେଲେ ଜାନି ହେବା ଆଜି। ବୋଇଲେ ତମକେ କାଣା ମିଲିଛେ ବୋଇଲେ ସେ ଦାଏଲ୍ ବୋଲବା କି କେନ୍ ଚିକେନ୍ ବୋଲବା। ଗୁଟେ ଭିକାରୀକେ ପଚରାସି, ଆଜି ତମର୍ ନେ କାଣା ପଡ଼ିଛେ, କାଏଁ ସବଜି ହେଇଛେ, କାଏଁ ତରକାରୀ ଦିଆ ହେଇଛେ ବୋଲସି। ସେ ତାପରେ ଛୁଇଁସି ଆର୍ କହିଦେସି ଯେ ମାଛ୍ ଏ, ଇ ଛୁଇଁସି ଆର୍ କହିଦେସି ଯେ ଦାଏଲ୍ ଏ, ଇ ଛୁଇଁସି ଆର୍ କହିଦେସି ଯେ ଚିକେନ୍ ଏ ବୋଲି କରି ଜାନି ନାଇଁ ପାରନ୍। ତାପରେ ଇନେ ତ କିଛି ଡିସାଇଡ୍ ନାଇଁ ହେଲା, ନେକ୍ସଟ କାଣା କରବି ବୋଲସି। ଆଉ ଗୁଟେ ବାଡ଼ି ଆନସି, ଗୁଟେ କୁଡ଼ା ଗୁଟେ ଯେନ୍ ପିଟସନ୍, ଏନ୍ତା କୁଡ଼ା ନେ ସବକେ 10-10 ବାଡ଼ି ପିଟା ହେସି। ଫିର୍ ବି ନାଇଁ କହନ୍ ଯେ କେନ୍ ଅନ୍ଧ କେନ୍, କିଛି ନାଇଁ କହନ୍। ସେ ବି ମାଡ଼ ଖାଇବା ଲାଗି ରେଡ଼ି ହେଇଯାଏସି, ସେ କାମଚୋର୍ ବି। ତାପରେ କାଣା କରସନ୍, ସେ ସରପଞ୍ଚ କହେସି, ମତେ ପସ୍ତେଇ ଲାଗୁଛେ, ମୁଇଁ ତମକେ ଅନ୍ଧ ହେଇକରି ଭିକାରୀ ହେଇକରି ତମକେ ପିଟଲି, ତ ମତେ ପସ୍ତେଇ ଲାଗୁଛେ। ତ ମୁଇଁ ଏବେ ପକେଟରେ ଧରିଥିଲି ପଇସା, ଆଉ କେନେ ଗୁଟେ ହଜି ଯାଇଛେ। ମୋର୍ ବଗିଚାରୁ ଏବେ ଜଷ୍ଟ ଆସଲି, ବଗିଚା ଭିତରେ ଏକା ହଜିଛେ। ଯେ ପାଇବ ସେ ଭିକାରୀ ନି ପାରବ, ତାର୍ ହେଇଯିବା ସେ ପଇସା। ମତେ ବି କଷ୍ଟ ଲାଗୁଛେ ତମକେ ପିଟି କରି ବୋଲସି। ତ ଏମାନେ ସବୁ ଖୁଜବା ନେ ଲାଗି ଯାଏସନ୍। ଭିକାରୀ ମାନେ ଖାଲି ଜାଗାକେ ଖୁଜୁଥିସନ୍, ଯେନ୍ ଜାଗାରେ କି କିଛି ପୁରା ଚଞ୍ଚନା ଯେନ୍ ଜାଗା ଦିଶୁଛେ, ପୁରା ଖାଲି ଜାଗାକେ ଖୁଜୁଥିସନ୍ ତିନିଟା ଭିକାରୀ। ସେ ମତେ ଦେଖା ନାଇଁ ପାଉନ୍ କେନ୍ ଜାଗାରେ ପଡ଼ିଛେ ବୋଲି କରି। ବାକି ଯେ କାମଚୋର୍ ଥିସି, ସେ ଝାରଝୁଟ ଇଆଡ଼େ ସିଆଡ଼େ ଖୁଜୁଥିସି ଆର୍ ଦେଖା ପାଏସି, ଦୁରିଆ ନୁ ଏକା ଦେଖା ପାଏସି ଯେ ସେ ଜାଗାରେ ପଡ଼ିଛେ ପଇସା ବୋଲି କରି। ଆର୍ ଯାଏସି ଆରୁ ସେ ପଇସାକେ ଆନି କରି ଆଏସି। ତ ଇନ ସରପଞ୍ଚ ଡିସାଇଡ୍ କରି ପାରସନ୍ ଯେ ସରପଞ୍ଚ ଦେଖା ପାଏସି, ପଇସା ତ ଏନ୍ତା ନାଇଁ ଦିଶେ। ଯେନ୍ ଜାଗାରେ ଝାର୍ ଝୁଡ୍ ଥିଲା, ସେ ଜାଗାରେ ତ ଅନ୍ଧ ଲୋକ୍ ଦେଖା ନାଇଁ ପନ୍, ଇ କେନ୍ତାରେ ପାଏଲା ବୋଲି କରି ତାକେ ଦୋଷୀ ଏକା ଦିଆହେସି। ଜାଣି ପାରସନ୍ ଯେ ଇ ପଇସା ନେଇଛେ ବୋଲି କରି। ଆଉ ତାକେ 10 ଜାଗାରେ 50 କୁଡ଼ା ପିଟା ହେସି, ଆଉ ଗୁଟେ ସବକ୍ ଶିଖା ହେସି ଯେ ପରିଶ୍ରମ କରି କରି ଏକା ଆମେ ପଇସା କମାବା କଥା। ଏନ୍ତା ବିନା ପରିଶ୍ରମରେ ପଇସା କମାଲେ କିଛି କାମକେ ନାଇଁ ଆସେ। ସବୁବେଲେ ବିନା ପରିଶ୍ରମର ସୁଖେ ସୁଖେ ହସ୍ପିଟାଲ କେସ୍‌ରେ ଏକା ଖର୍ଚ୍ଚା ହେବା, ଆର୍ କେନେ ଖର୍ଚ୍ଚା ନାଇଁ ହୁଏ।